ଗୁଡ୍ ମର୍ଣ୍ଣିଂ, ସମସ୍ତଙ୍କୁ ଜୁହାର। ମୁଇଁ ସୀମନ୍ତିନୀ ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ସୀମନ୍ତିନୀ କୁଜିନ୍‌କେ। ଆପଣମାନେ କେନ୍ତା ଅଛନ୍? ଆଶା କରମି ଭଲ୍ ଥିବେ ବୋଲି, ଖୁସିରେ ଥିବେ ବୋଲି। ଆମେ ଭଲ୍ ଅଛୁଁ, ଖୁସିରେ ଅଛୁଁ ସମସ୍ତେ। ଆଉ ଆଜି ଭଲ୍ ଲାଗୁଛେ, ଖୁସ୍ ଲାଗୁଛେ, ଏବେ ତକ୍ ତ ଖୁସ୍ ଲାଗୁଛେ। ଆଜି ସେପ୍ଟେମ୍ବର 2 ତାରିଖ ଏ। ଆଉ ଆପଣମାନେ ତ ଥମ୍ବନେଲ୍ ଦେଖିକରି ଜାନିଥିବେନ, ଆଜି ମୋର୍ ବର୍ଥଡେ ଏ। ତ ଇଟା ସକାଲୁ ସକାଲୁ ମୁଇଁ ଗାଧି ଗୁଧା କରି ଆପଣମାନଙ୍କର ସାଙ୍ଗେ ଟିକେ କଥା ହେଇଦେସି ବୋଲି ଭାବଲି। ଆଉ ବସିଛେଁ ଇଟା ଆପଣମାନଙ୍କର ସାଙ୍ଗେ ଟିକେ କଥା ହେବାର୍ ଲାଗି। ଆଉ ବର୍ଥଡେ ଏ, ଖୁସ୍ ଲାଗୁଛେ। ଏବେ ତକ୍ ତ ଠିକ୍ ଠାକ୍ ଟାଇମ୍ ଯାଉଛେ, ଖୁସିରେ ଯାଉଛେ। ବାକି ନା ଫ୍ରେଣ୍ଡମାନେ, ମୋର୍ ବର୍ଥଡେରେ ମୁଇଁ ପୁରା ଦିନ ସାରା ପୁରା ଖୁସ୍ ନି ରହେ, ଯାହା ହେଲେ ଗୁଟେ ମୋର୍ ସାଙ୍ଗେ ହେସି। ଏଡ଼କି ଟିକେ ହଉ କି ଯାହା ବି ହଉ, ଯେତ୍କି ବି ହଉ, ଯାହା ଗୁଟେ ହେଲେ ହେସି ଆଉ ମୋର୍ ମନ୍ ଦୁଃଖ ହେସି ସେ ଦିନଟା। ବେଲେ ବହୁତ ଥର ଏନ୍ତା ହେଇ ସାରିଲାନ, ଇଥର କେନ୍ତା ହେବା ଯେ ମୁଇଁ କହି ନି ପାରେ। ବାକି ପ୍ରାୟ ମ୍ୟାକ୍ସିମମ୍ ଥର ହେନ୍ତା ହେସି, ମୁଇଁ ଲକ୍ଷ୍ୟ କରିଛେଁ। ତ ମୁଇଁ ଚେଷ୍ଟା ବି କରସି, ଇଥର ମୁଇଁ ପୁରା ଖୁସ୍ ରହେମି ବୋଲିକରି, ବାକି ନି ହୁଏ ସେଟା। ଯାହା ହେଲେ ଗୁଟେ ହେସି ଆଉ ମୋର୍ ମନ୍ ଦୁଃଖ ହେଇଯାଏସି। ବେଶୀ ଟାଇମ୍ ଲାଗି ନି ହୁଏ, ଫେର୍ ବି ହେସି। ବାକି ଇଥର ମୁଇଁ ଭାବିଛେଁ, ଦେଖ୍ମି କାଣା ହେବା। ପୁରା ଦିନଟା ମୋର୍ ଖୁସିରେ ଯାଉଛେ କି ଇଥର ବି ହେନ୍ତା ହଉଛେ ଯେ, ହେଥିଲାଗି ମୁଇଁ ମୋର୍ ବର୍ଥଡେ ଆଇବାର୍ ଆଗରୁ ଏକ୍ସାଇଟେଡ୍ ନି ଥାଏ। ମତେ ଟିକେ ମୋର୍ ମାନେ ଡର୍ ଡର୍ କେନ୍ତା କେନ୍ତା ଲାଗୁଥିସି, କାଣା ଗୁଟେ ହେବା କେଁ କି ହେନ୍ତା ଗୁଟେ ଫିଲିଙ୍ଗସ୍ ଆସ୍ସି, ଆପଣମାନେ ବୁଝି ପାରୁଥିବେ। ହେଥିଲାଗି ମୁଇଁ ମୋର୍ ବର୍ଥଡେ ଆସ୍ଲେ ଏକ୍ସାଇଟେଡ୍ ନି ରହେ କି ସେଲିବ୍ରେଟ୍ ବି ପ୍ରାୟ ମୁଇଁ ନି କରି ବେଶୀ। ବେହେରା ଗାଁ ଗିଫ୍ଟ ଦେସନ୍ କି କେନ୍କେ ବୁଲେଇ ନେସନ୍, ରେଷ୍ଟୁରାଣ୍ଟ ଯାଏସୁଁ ହେନ୍ତା। ବାକି ଥରେ ମୋର୍ ଭାଇ ମୋର୍ ଲାଗି କେକ୍ ଆନିଥିଲା ସରପ୍ରାଇଜ୍, ଆଉ କେକ୍ କାଟିଥିନୁ। ତ ହେନ୍ତା ହେସି। ବାକି ବେହେରା ଆଜ୍ଞା ସବୁଥର ଗିଫ୍ଟ ଦେସନ୍, ଯାହା ବି ହେଲେ ଦେସନ୍। ଏନ୍ତା ବହୁତ ବଡ଼୍ ଜିନିଷ୍ ନି ଦିଅନ୍। ଇଥର କାଣା ଦେବେ ତ ମୁଇଁ ନି ଜାନି, ଦେବେ କି ଭୁଲି ଯାଇଛନ୍ କି କାଣା ଯେ। ଆଉ ଏଇଟା ସକାଲର୍ ଟାଇମ୍, ଗିଫ୍ଟ ଫିଫ୍ଟ ମତେ ତ ନି ଦେବାର୍ ତାଲି, ଦେଖମା ଆମେ କାଣା ଦେବେ ବେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସିଓର ସେୟାର କରମି। ଆଉ ଇଟା କିଛି ନି କରବାର୍ ତାଲି ବ୍ରେକଫାଷ୍ଟରେ, ବେହେରା ଆଜ୍ଞା ଗାଧି ଯାଇଛନ୍, ମୁଇଁ ଟିକେ ଜଲ୍ଦି ଧୁଆ ଧୁଇ ହେଇ ପଡ଼ଲି। ଆଉ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ବେହେରା ଆଜ୍ଞା ଆଇଲେ ଆଲୁ ପରଠା ବନାମା ଆମେ, ଆଲୁ ଉଲା ସିଝେଇକି ରଖିଦେଇଛେଁ। ଆଉ ବେହେରା ଆଜ୍ଞା କହୁଥିଲେ ଏକଲା ନି ବନାବ, ମୁଇଁ ହେଲ୍ପ କରମି ବୋଲିକରି। ଆପଣମାନେ ଜାନିଛନ୍, ବେହେରା ଆଜ୍ଞା ସବୁଥିରେ ହେଲ୍ପ କରସନ୍ ମତେ। ଆଉ ହେଥିର୍ଲାଗି ଭାବସିଁ ମୁଇଁ ବହୁତ ଲକି ଏ, ହେଟା ତ ଆପଣମାନଙ୍କୁ କହିଛେ। ଆଉ ଆଜି ଆପଣମାନେ ଆଶୀର୍ବାଦ ଦଉନ୍ ମତେ, ମୋର୍ ଦିନ ଭଲସେ କଟୁ, ଆଉ ଅଲଗା ଦିନ ବାଗିର୍ ଯେନ୍ତା ମୋର୍ ମନ୍ ଦୁଃଖ ହେଇଯାଏସି, ଇ ବର୍ଷଟା ହେନ୍ତା ଦୁଃଖ ନି ହଉ, ଆପଣମାନଙ୍କର ବ୍ଲେସିଙ୍ଗସ୍ ରହୁ ମୋର୍ ସାଙ୍ଗେ। ଆଉ ଭଲ୍ ଲାଗ୍ବା ମତେ, ଖୁସି ଲାଗ୍ବା। ଆଉ ଆପଣମାନଙ୍କର ସାଙ୍ଗେ ସେୟାର ବାକି ମୁଇଁ କରମି ଆଜି ମୋର୍ କେନ୍ତା କଟୁଛେ ଯେ ଦିନ ସାରା, ଆଉ କାଣା କାଣା ବନା ହଉଛେ ଯେ ବି କାଲି ଦେଖମା ଆମେ। ତ ବେହେରା ଆଜ୍ଞା କହୁଥିଲେ, କାଣା ତମର୍ ଲାଗି ଆନିଦେମି କହ ବୋଲି ଯେ, ମୁଇଁ କିଛି ଜାଣା ତମର୍ ଇଚ୍ଛା ବୋଲିକିରି କହେଲି। ଆଉ ଦେଖମା କାଣା କାଣା ହଉଛେ ଯେ, ସେଟା ସରପ୍ରାଇଜ୍ ଏ। ଥଣ୍ଡା ଟିକେ ଅଛେ ତାଲି, ଆପଣମାନେ ଜାନି ପାରୁଥିବେ, ସକାଲୁ ଟିକେ ଗାଧେଇ ଦେଇଛେଁ ତ ହେଥିର୍ ଲାଗି ତଣ୍ଟି ବି ଟିକେ ବସଲା ବାଗି ଲାଗୁଛେ, ଆଉ ଭଲ୍ ନି ଲାଗ୍ବାର୍ ଟିକେ। ଫିର୍ ବି ଗାଧେଇ ଦେସି ଆଜି ବର୍ଥଡେ ଏ ବୋଲିକିରି ଭାବଲି। ଆଉ ପୂଜା ପୂଜି ଟିକେ କର୍ମା, ମନ୍ଦିର୍ ଫନ୍ଦିର୍ ତ ନି ଯାଉନ, ଡ୍ୟୁଟି ବି ଅଛେ, ଯିବାର୍ ପଡ଼ବା କଲେଜ, ରନ୍ଧା ରୁନ୍ଧି ଟିକେ ଘରେ କରବାର୍ ପଡ଼ବା, ହେଥିର୍ ଲାଗି। ଆଉ ଆପଣମାନେ ଜାନି ପାରୁଥିବେ, ଯେନ୍ତା ସିଚୁଏସନ୍ରେ ସେନ୍ତା ନି କଲେ ନି ଚଲେ ବୋଲିକରି। ହେଥିର୍ ଲାଗି ଟିକେ ଆପଣମାନଙ୍କର ସାଙ୍ଗେ କଥା ହେଇଦେସି ବୋଇଲି। ମୋର୍ ବର୍ଥଡେ ଦିନେ ଆପଣମାନଙ୍କର ସାଙ୍ଗେ କଥା ନି ହେଲେ ଭଲ୍ ନି ଲାଗେ ନା। ତ ହେନ୍ତା ଏ ଫ୍ରେଣ୍ଡମାନେ, ଆଉ ଭଲ୍ ଖୁସି ଲାଗୁଛେ, ଏବେ ତକ୍ ତ ଠିକ୍ ଠାକ୍ କଟୁଛେ, ଦେଖୁଁ କାଣା ହଉଛେ ଯେ ଆଗକେ। ଠିକ୍ ଅଛେ, ଆଉ ଭିଡ଼ିଓ ଭଲ୍ ଲାଗ୍ବା ବେଲେ ଲାଇକ୍ କରିଦେବେ, ସେୟାର କରବେ, କମେଣ୍ଟ କରବେ। ଚ୍ୟାନେଲ୍ରେ ଯେନ୍ମାନେ ନୂଆ ଅଛନ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ, ଆଉ ପାଖେ ଯେନ୍ ବେଲ୍ ଆଇକନ୍ ଥିସି, ହେଟା ଦବେଇ ଦେବେ। ଆଉ ବେଶୀ କଥା ନି ହଉନ, ଚାଲୁନ୍ କିଚେନ୍କେ ଯିମା, ରନ୍ଧା ବଢ଼ା କର୍ମା। ଭିଡ଼ିଓ ଲାଷ୍ଟ ତକ୍ ଏନ୍ଜୟ କରବେ। ଆଉ ଠିକ୍ ଅଛି, ବାଏ ବାଏ। ରନ୍ଧା ଘରକେ ଯିମା, ଆଲୁ ପରଠା ବନାମା ଆଉ ଏନ୍ଜୟ କର୍ମା ମୋର୍ ବର୍ଥଡେ ଦିନର ବ୍ରେକଫାଷ୍ଟ। ଆଲୁ ପରଠା ମତେ ବହୁତ ଭଲ୍ ଲାଗ୍ସି, ହେଟା ତ ମୁଇଁ ଆପଣମାନଙ୍କୁ କହିଛେଁ। ଆଉ ହେଥିର୍ ଲାଗି ଆଲୁ ପରଠା ବନାମି ବୋଇନି ଯେ ବେହେରା ଆଜ୍ଞା ହଁ ବନାବ, ବାକି ମୁଇଁ ବନେଇ ଲାଗମି ବୋଇଲେ। ତ ଠିକ୍ ଅଛେ ବୋଇନି, ହେଟା ମୋର୍ ଲାଗି ଗିଫ୍ଟ ଏନ, ମୁଇଁ ହେନ୍ତା ଭାବସିଁ। ଆଉ କେନ୍ ସାମାନ ଗୁଟେ ଦେଇଦେଲେ ଘିନି କରି, ହେଟା ବଡ଼ ଜିନିଷ୍ ନି ସେ, ଅଣ୍ଡରଷ୍ଟାଣ୍ଡିଂ ଦୁଇ ଜଣଙ୍କର ଭିତରେ ଠିକ୍ ଥିବାର କଥା। ଆଉ ଆପଣମାନେ ତ ଜାନିଛନ୍, ବେହେରା ଆଜ୍ଞା ମତେ ବହୁତ ହେଲ୍ପ କରସନ୍। ତ ତାପରେ ନିଜେ କହେଲେ, ତମେ ଆଲୁ ପରଠା ବନାମି ବୋଲଛ, ମୁଇଁ କରି ଲାଗମି ତମକୁ ବୋଲିକରି। ତ ହେଥିରେ ମୁଇଁ ଖୁସି ହେଇଗଲି। ତ ଠିକ୍ ଅଛେ ଫ୍ରେଣ୍ଡ ମାନେ, ବହୁତ କଥା ହେଇଦେନାନ। ଆଉ ଆଜି ଭଲ୍ ଲାଗୁଛେ, ଖୁସ୍ ଲାଗୁଛେ ଆପଣମାନଙ୍କର ସାଙ୍ଗେ, ହେଥିଲାଗି ଟିକେ ବେଶୀ କଥା ହେଇଦେନି। ଆପଣମାନଙ୍କୁ କେନ୍ତା ଲାଗଲା ବତାବେ ମତେ, ନିହାତି କମେଣ୍ଟ କରବେ। ଆଉ ମୁଇଁ ୱେଟ୍ କରିଛେ ଆପଣମାନଙ୍କର କମେଣ୍ଟ ପଢ଼ବାର୍ ଲାଗି। ବାଏ ବାଏ। ଆଉ ଇଟା ଦେଖୁନ୍ ନା, ମୁଇଁ ଚା ପିଉଥିନି, ଆଉ ଆଲୁ ବି ସିଝେଇ ଦେଇଛେଁ, ପିଆଜ ବି କାଟି ଦେଇଛେଁ, କଞ୍ଚା ମିର୍ଚା କାଟି ଦେଇଛେଁ। ଆଉ ଇଟା ଟମାଟୋ ଚଟନି ବନେଇଛେଁ, ବେଶୀ ନି ବନେଇ, ଦୁଇ ଜଣଙ୍କର ଲାଗି ହେତ୍କି ହେଇଯିବା। ଟମାଟୋ, ଲେସୁନ୍, ପିଆଜ ଆର ଚଟନି, କଞ୍ଚା ମିର୍ଚା ଦେଇଥିନି। ଆଉ ଇଟା ଆଲୁ ଭର୍ତ୍ତା ଟିକେ ବନେଇ ଦେଇଛେଁ। ବେହେରା ଆଜ୍ଞା ଯଦି ଆଲୁ ପରଠା ନି ଖାଇଲେ ସାଧା ପରଠା ବନେଇଦେଲେ ଆଲୁ ଭର୍ତ୍ତାରେ ଖାଇବେ ବୋଲି। ଆଉ ଇଟା ଦେଖୁନ୍, ଆଲୁ ପରଠାଟା ବେହେରା ଆଜ୍ଞା ବେଲି ଦଉଥିଲେ। ଏଇଟା ମୁଇଁ ସେକୁଛେଁ। ଆଉ ଜଲ୍ଦି ହେଇଯିବା, ଝଟପଟ ହେଇଯିବା ବୋଲିକିରି କହେଲେ, ତାପରେ ବେଲି ଦେମି ଆନ ବୋଇଲେ। ଆଉ ଖୁସ୍ ବି ଲାଗଲା, ହେଟା ମୋର୍ ବର୍ଥଡେ ଗିଫ୍ଟ ମୁଇଁ ହେନ୍ତା ଭାବନି। ଆଉ ଜାଣା ଦଉନ୍ କି ନି ଦଉନ୍, ଏତ୍କି ହେଲ୍ପ କରବାରଟା ବହୁତ ବଡ଼ ଏ। ସକାଲୁ ସକାଲୁ ତାକର୍ ବି ତ କାମ୍ ଥିସି ନା, ତାକର୍ କାମ୍ ଛାଡ଼ିକରି ମୋର୍ ଲାଗି ଆଲୁ ପରଠା ବେଲୁଛନ୍। ତ ହେଟା ମୋର୍ ବର୍ଥଡେ ଗିଫ୍ଟ ଏ ଭାବନି ମୁଇଁ। ଆଉ ଖୁସ୍ ଲାଗ୍ସି, ହେନ୍ତା ଛୋଟ୍ ଛୋଟ୍ ଜିନିଷ୍ ମାନେ କଲେ ବହୁତ ଖୁସ୍ ଲାଗ୍ସି। ଆଉ ବଡ଼୍ ଗିଫ୍ଟ ଗୁଟେ ଦେଇ ଦଉଥିବ, ଆଉ କିଛି ହେଲ୍ପ ନି କରୁଥିବ, ଆଉ ସେ ରାନ୍ଧି ରୁନ୍ଧା କରି ମରୁଥିବା ଘାଣ୍ଟି ହେଇକରି ବେଲେ ହେଟା ଭଲ୍ ନି। ଏନ୍ତା ଛୋଟ୍ ଛୋଟ୍ ହେଲ୍ପ କରବାରଟା ହିଁ ଭଲ୍ ଗିଫ୍ଟ ଏ, ଆଉ ବଢ଼ିଆ ଖୁସି ଲାଗ୍ସି। ତ ଆମର୍ ଆଲୁ ପରଠା ଦେଖୁନ୍, ଇଟା ମୁଇଁ ସେକି ଦଉଛେଁ, ବେଶୀ ନି ବନାବାର୍। ଆଉ ଘିଅ ଦେଇ ଦଉଛେଁ ମୁଇଁ, ତେଲ୍ ନି ଲଗାବାର୍। ଆପଣମାନେ ତ ଜାନିଛନ୍, ମୁଇଁ ପ୍ରାୟ ଘିଅରେ ବନାସି ପରଠା ପୁରଠି ବନାଲେ। ଆଉ ସବୁ ଆଲୁ ପରଠାକେ ସେକିଦେମା, ଆମର୍ ବ୍ରେକଫାଷ୍ଟ ରେଡ଼ି ହେଇଯିବା, ବର୍ଥଡେ ସ୍ପେସିଆଲ୍ ବ୍ରେକଫାଷ୍ଟ। ଆପଣମାନଙ୍କୁ ଭିଡ଼ିଓ ଭଲ୍ ଲାଗିଥିବା ବୋଲି ଭାବୁଛେଁ। ଆଉ ଏଣ୍ଡ ତକ୍ ଏନ୍ଜୟ କରୁନ୍ ଭିଡ଼ିଓ। ଆଉ ମ୍ୟୁଜିକ୍ ଦେଇ ଦଉଛେଁ ମୁଇଁ, ଭଏସ୍ ଓଭର୍ ନି କରବାର୍ ନ। ଦେଖୁନ୍ କେନ୍ତା ୟମ୍ମି ୟମ୍ମି ହେଇଛେ ଆଲୁ ପରଠା। ବେହେରା ଆଜ୍ଞା ବହୁତ ବଢ଼ିଆ ବେଲସନ୍, ପୁରା ପରଫେକ୍ଟ, ମୋର୍ନୁ ବି ବଢ଼ିଆ ବେଲସନ୍ ଆଲୁ ପରଠା। ଆଉ ବହୁତ ସ୍ପିଡ୍ ବେଲସନ୍, ହେଥିର୍ଲାଗି ବି ମତେ ବହୁତ ଭଲ୍ ଲାଗ୍ସି, ଝଟପଟ ରେଡ଼ି ହେଇଯାଏସି। ଆପଣମାନେ ଭିଡ଼ିଓ ଏନ୍ଜୟ କରୁନ୍ ଲାଷ୍ଟ ତକ୍। ମୁଇଁ ମ୍ୟୁଜିକ୍ ଦେଇ ଦଉଛେଁ, ଆଉ ଭଏସ୍ ଓଭର୍ ନି କରବାର୍, କଣ୍ଟିନ୍ୟୁ କରୁନ୍।